ତେବେ ଆପଣ ଗଲା ବର୍ଷ ବି ହାତୀ ମାରିଥିଲା, ଆପଣ ଆବେଦନ କରିଥିଲେ? କରିଥିଲେ। ଯେତେ କ୍ଷତି ହେଇଥିଲା, ହେତ୍କି ନି ମିଲି? ନାଇଁ ମିଲେ। ସେ ଚାଷ ବାସ ହେଲା, ଫରେଷ୍ଟ ବାଡ଼ି ଦେଲା, ଆରୁ ଇ ଘର ଭାଙ୍ଗଲା ଦେଖେ ତହସିଲଦାର ବୋଇଲେ ଆରେ ନିକେ ଯ, ଆରେ ତହସିଲଦାର ନିକେ ଯ ବୋଇଲେ ତାର ଗୁନ୍ଦରେ ଦେଲା, କେତେ ଯିମି ଆଜ୍ଞା ଏକଲା ଲୁ ବି ହେଲେ ଯେ ଫରେଷ୍ଟ ବାଲେ ବହୁତ ଦୁଃଖର କଥା ଆଜ୍ଞା, ସେମାନେ ଟର୍ଚ୍ଚ ଗୁଟେ ଗୁଟେ ଆସିଲେ ଆମର ଖଲାରେ ରହିଗଲେ ନ ଆଜ୍ଞା। ଆମର ଗୁଟେ କାକା ଆସିକରି ସେଟା ଧପଡ଼େ ଥିଲେ, ରେକର୍ଡ ବି ଅଛେ। ଆମେ ଫରେଷ୍ଟ ବାଲେ ଏଇ ଜାଗା କି ନି ଆସିନା? ସେନୁ ଏକା ପଲାଲେ ଆଜ୍ଞା। ଆମର ପିଲାମାନେ ପଛେ ନିଜେ ଆସିକରି ଯାହା ସେ ବମ୍ ଫରେଷ୍ଟ ବାଲେ ଡରି ମରସନ୍। ବହୁତ କିଛି ଆମର ସାମାନ, ଆମେ ଗୁଟେ ମଣିଷ କହିଲେ ଆଜ୍ଞା ସିଧା ହେଲା। ହଁ। ତ ଆପଣ ମାନକେ ମୁଇଁ କହେନି, ଯେନ୍ ଆମେ ଟିଭିରେ ଦେଖୁଛୁଁ, ଗନ୍ ଫନ୍ ଗୁଟେ ଥିବାର କଥା, ଯେନ୍ ବେହୋସ କରବାର ଲାଗି ଏନ୍ତା ଏନ୍ତା ସିଷ୍ଟମ ଥିଲା, ଆପଣ ମାନେ ସାହସ କରତେ। ବୋଇଲେ ରାତି ହାତୀ ଆସିଲେ ଫରେଷ୍ଟ ବାଲେ ଆସୁଛନ୍? ଆସୁଛନ୍ ଆଜ୍ଞା। ବାକି ଅବଧୁରେ ରହି ହଁ, ରୋଡରେ ରହୁଛନ୍ ଆଜ୍ଞା। ଇ କଥା ତ ଆମେ କମ ସେ କମ ତିନି ଜଣ କହିଥିଲେ। ଛୋଟରୁ ବଡ଼ ଯାଏ, ଆପଣଙ୍କ ସମସ୍ୟା ମୋର ସମସ୍ୟା। ବ୍ଲକ ଉପାନ୍ତ ଅଞ୍ଚଳ ଏବଂ ପାହାଡ଼ିଆ ଅଞ୍ଚଳ, ଯେନ୍ଟା କି not ରିଚେବୁଲ ଏରିଆ ରହୁଛେ, ଯେନ୍ ଏରିଆରେ ହାତୀ 2 ମାସ ତଲେ ଆତଙ୍କ ସୃଷ୍ଟି କରିଦେଇଥିଲା, ଅନେକ ଧନଜୀବନ ନଷ୍ଟ କରିଛେ, ଅନେକ ଚାଷୀ ମାନଙ୍କର ଚାଷ ନଷ୍ଟ କରିଛେ ଏବଂ କିଛି ଲୋକଙ୍କର ଜୀବନ ବି ନେଇ ନେଇଛେ ଏବଂ ଗାଈ ବଲଦ ଛେଲ ମେଢ଼ା ଯେତେ ବି ଥିଲା ମାରି ଦେଇଛେ। ତ 2 ମାସ ପରେ ଯେତେବେଲେ ଲୋକ ଶାନ୍ତିରେ ରହମୁ ବୋଇଲେ, ଯେନ୍ଟା କି ହାତୀ ପଲାଲା ବୋଲୁଥିଲେ, କିନ୍ତୁ ଆଉ ଗୋଟେ ଦୁର୍ଭାଗ୍ୟର କଥା ଇଟା ଅଛେ ଯେ ତୁରେକେଲା ବ୍ଲକରେ ଆର୍ ଫେର୍ ହାତୀ ଫିରଲାନ। ଯେନ୍ ହାତୀ ଫିରଲା ଆଉ କେନ୍ତା ଅବସ୍ଥା କରିଛେ ଚାଷକେ ଆପଣ ମାନେ ଦେଖବେ। ଇଟା ଦେଖୁନ୍, ଇଟା ଗୋଟେ କଦଲୀ ବଗିଚା, ଯେନ୍ଟା କି କଦଲୀ ଘରା ଇଟାକେ ବି ଭାଙ୍ଗି ଦେଇଛେ ରାତି। ଇଟା ଟିକେ ଦେଖୁନ୍ ତ ଆଜ୍ଞା, ଇଟା କଦଲୀ ଘରା ଭାଙ୍ଗି ଯାଇଛେ। ଆଉ ଇଟା ଗୋଟେ କଦଲୀ ବଗିଚା ଅଛେ, ଯେ ଜଣେ ଚାଷୀର କଦଲୀ ବଗିଚା ଥିଲା, ଯେନ୍ଟା କି ଇଟା ଟିକେ ଦେଖୁନ୍, ଇ କଦଲୀ ବଗିଚାକେ ଭାଙ୍ଗି ଦେଇଛେ, ଗଛକେ ବି ଭାଙ୍ଗି ଦେଇଛେ। ଦେଖୁନ୍, ଟିକେ ଦେଖୁନ୍ ତ, ଇଟା ଗଛକେ ବି ଇଟା ଭାଙ୍ଗି ଦେଇଛେ ଇଟା, ଆଉ ଗୋଟେ ଖାଇ ଦେଇଛେ ଇଟା। ଯେ ଆଜ୍ଞା, ଇଟା ରାତି କେତେବେଲେ ହାତୀ ଆସିଥିଲା ଆଜ୍ଞା? ରାତିର୍ 8:30 ବଜେ ଆଡ଼କେ ଆସଲା ଆଜ୍ଞା। ହେଁ? ରାତିର୍ 8:30। କେତେ ପଟ ହାତୀ? ପଟେ ଥିଲା ଆଜ୍ଞା। ହେଁ? ପଟେ ଥିଲା। ପଟେ ଥିଲା? ହଁ। ଆପଣ ଖେଦିଲେ କେଁ? ମୁଇଁ ଖେଦିଲେ, ଗାଁର ଲୋକ୍ ବି ଆସଲେ, 200-250 ଲୋକ୍ ଆସଲୁ ଆଜ୍ଞା, ବମ୍ ଫଟକା ଫଟକା ଜୁଏ ଜୁଏ ସବୁ ଜାଲିଛୁଁ। ଟିପା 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 ବଜେଇ ବଜେଇ କରି ସବୁ ଖେଦିଛୁଁ, ଆଡ଼େ ଘରେ ଭାଙ୍ଗି ଦେଇଛେ। ତାପରେ ଗଛ ଫୁଛ ସବୁ ଭାଙ୍ଗି ଦେଲା, ସେ ଆଡ଼କେ ଚାଷ ବାସ କେ ବି ଘିଚି କରି ଫିକି ଦେଇଛେ, ଅଧା ଖେଇ ଦେଇଛେ। ଏବେ କଦଲୀ ଗଛ କେତେଟା ଏଇଟା ଭାଙ୍ଗି ଦେଇଛେ ଏଇଟା? କଦଲୀ ଗଛ ଏଇଟା ଦେଖୁଛନ୍ ଆଜ୍ଞା କେତେଟା ଅଛି ଯେ, ପାଞ୍ଚ ସାତଟା ଭାଙ୍ଗିଛେ, ଆର୍ ଦୁଇଟା କଦଲୀ କେରା ଭାଙ୍ଗି। ଗଲା ତିନ୍ ଥର ହେଲାନ ଆଜ୍ଞା ଏଇଟା। ତିନ୍ ଥର ମାରଲା। ତିନ୍ ଥର ହେଲା। ତ ଜଣେ ଚାଷୀର ଘରକେ ବା ତାର ଚାଷକେ, ତାର ଜମି ବାଡ଼ିକେ, ଯେନ୍ଟା ସେ ଦୁଇ ପଇସା ଅମଲ କରମି ବୋଲି ଚାଷ କରିଥିସି, ଥରେ ନି ସେ ଦୁଇ ଥର ତିନ୍ ଥର ମାରଲାନ, ଯେନ୍ଟା କି ଯେତେ ଥଇଥାନ ମିଲବାର କଥା, ଯେତେ କମ୍ପନସେସନ ମିଲବାର କଥା, ବିଲକୁଲ ସେ ଯେତେ ଆଶା କରିଥିଲେ ସେତ୍କି ନି ମିଲବାର। ତେବେ ଆପଣ ଗଲା ବର୍ଷ ବି ହାତୀ ମାରିଥିଲା, ଆପଣ ଆବେଦନ କରିଥିଲେ? କରିଥିଲେ। ଯେତେ କ୍ଷତି ହେଇଥିଲା ହେତ୍କି ନି ମିଲି? ନାଇଁ ମିଲେ। ସେ ଚାଷ ବାସ ହେଲା, ଫରେଷ୍ଟ ବାଡ଼ି ଦେଲା, ଆରୁ ଇ ଘର ଭାଙ୍ଗଲା ଦେଖେ ତହସିଲଦାର ବୋଇଲେ ଆରେ ନିକେ ଯ, ଆରେ ତହସିଲଦାର ନିକେ ଯ ବୋଇଲେ ତାର ଗୁନ୍ଦରେ ଦେଲା, କେତେ ଯିମି ଆଜ୍ଞା ଏକଲା ଲୁ। ଉପଦ୍ରବ କରୁଛେ। ମୁଇଁ ସିଧାସଳଖ ଚିତ୍ର ଦେଖାମି, ଗ୍ରାଉଣ୍ଡ ଜିରୋରେ ଅଛୁ, ଯେନ୍ଟା କି ତୁରେକେଲା ବ୍ଲକର ଉପାନ୍ତ ଅଞ୍ଚଳ, not ରିଚେବୁଲ ଅଞ୍ଚଳ, ବଡ଼ ଘୁନେଶ ପଞ୍ଚାୟତର ବରଲା ଗାଁରେ ଆମେ ଅଛୁ। ଯେନ୍ଟା ଦେଖୁନ୍, ଆମର କଦଲୀ ବଗିଚାକେ ଇଟା ଭାଙ୍ଗି ଦେଇଛେ, ଖାଇ ଦେଇଛେ ହାତୀ। କେନ୍ତା ଅବସ୍ଥା କରିଛେ ଆପଣ ଦେଖୁନ୍। ଆଉ ବି ଇଟା ପୁରା, ଇଟା ବି କଦଲୀ ଚାରା, କଦଲୀ ଗଛ ମାନକେ ଭାଙ୍ଗି ଦେଇଛେ। ଇଟା ଦେଖୁନ୍, ଇଟା କବାଟକେ ଲାତ ମାରି ଦେଇକରି ଆପଣ ଦେଖୁନ୍, ଇଟା ଖପରକେ ଇଟା ଦେଖୁନ୍, ଖପରକେ ଭାଙ୍ଗି ଦେଇଛେ। ଆଉ ଭିତରେ ବି କେନ୍ତା ଅଛେ ଆପଣ ଦେଖୁନ୍, ଇଦେ ଦେଖୁନ୍, ଇଟା ଦେଖୁନ୍, ଇଟା ମସିନ୍ ମାନେ ଅଛେ, ଇଟା ସବୁ ଭାଙ୍ଗି ଦେଇଛେ ଇଟା। ଆପଣ ସିଧାସଳଖ ଚିତ୍ର ଦେଖୁଛନ୍, 2 ମାସ, ହଁ, ଇଟା ସବୁକେ ଭାଙ୍ଗି ଦେଇଛେ ଇଟା ଦେଖୁନ୍। ଆର୍ ଇଆଡ଼େ ଖପର ମାନକେ ବି ଭାଙ୍ଗି ଦେଇଛେ। ଇଟା ଦେଖୁନ୍, ଇଟା କେନ୍ତା କରି ଲୋକ ଥିଲେ, କେନ୍ତା କରି ସେମାନେ ଚାଲାକ ହେଲେ। ଗଲା ବର୍ଷ ଭାଙ୍ଗି ଯାଇଥିଲା। ଅସୁବିଧା, ବହୁତ ଅସୁବିଧା ହେଲେ ଲଗାତାର ଆଜ୍ଞା 5 ବର୍ଷ ହେବା ଇ ଅସୁବିଧା ପୁରା ଆମର ତୁରେକେଲା ବ୍ଲକରେ ପୁରା ରହିଛେ ଆଜ୍ଞା। କିଛି ଆମେ ସନ୍ଧ୍ୟାରେ ପାଏନ୍ ଟିକେ ଦେମୁ କି ବୁଲି ଆମୁ, ହେଟା ବି ପ୍ରୋବ୍ଲେମ। ଥର ଆକ୍ରମଣ କଲା। ଇ ଘରଟା ଆମର ବହୁତ ବଢ଼ିଆ, ତିନ୍ ଥର ଇ ଘରକେ ଭାଙ୍ଗି ଦେଲା ନା ଆଜ୍ଞା। ବହୁତ ବଢ଼ିଆ କରି ଇଟା ବନେଇଥିନୁ ଆଜ୍ଞା ଘର। ତାପରେ ଜାନୁଛନ୍ ପଇସା ପତର, ଆମେ ଚାଷୀ ଲୋକର କଥା ଜାନୁଛନ୍ ଆଜ୍ଞା, କାଣା କରିପାରବେ? ଇଟା, ଇ ଘରକେ ଇଟା 3 ନମ୍ବର ଟାଇମରେ ଭାଙ୍ଗି ଦେଲା ନା ଆଜ୍ଞା। ଆଜି କାଣା କାଣା ଭାଙ୍ଗିଛେ? ଆଜି ଦେଖୁନ୍ ଆଜ୍ଞା, ଇ ମେସିନ୍ ମାନେ ଯେନ୍ ଭଙ୍ଗେଇ ଦେଇଛେ, ଇଟା ବହୁତ ଦୁଃଖର କଥା ଆଜ୍ଞା, ହେଲା। କଦଳୀ ଗଛ ଗୁଟେ ଖେଇଦେଲା, କିଛି କଥା ନି, ଜଗାଲେ। ଆମର ଯେନ୍ ମେସିନ୍ ମାନକେ ମାରି ଦେଲା ଆଜ୍ଞା, ପୁରା ଇଟା ଭିତରେ ପଶିକିରି। ହଁ ଆଜ୍ଞା, ଇଟା ଦେଖୁନ୍, ଇ ପାଟିକେ ସେନୁ ଉଠେଇ ଦେଇଛେ ଆଜ୍ଞା। କଦଳୀ ଭାଙ୍ଗଲା ଯେତେବେଲେ ଆମେ ସେନୁ ଦେଖନୁ, ପୁରା ବି ହେଲେ। ଯେ ଫରେଷ୍ଟ ବାଲେ ବହୁତ ଦୁଃଖର କଥା ଆଜ୍ଞା, ସେମାନେ ଟର୍ଚ୍ଚ ଗୁଟେ ଗୁଟେ ଆସିଲେ ଆମର ଖଲାରେ ରହିଗଲେ ନ ଆଜ୍ଞା। ଆମର ଗୁଟେ କାକା ଆସିକରି ସେଟା ଧପଡ଼େ ଥିଲେ, ରେକର୍ଡ ବି ଅଛେ। ଯେ ଆମେ ଫରେଷ୍ଟ ବାଲେ ଏଇ ଜାଗା କି ନି ଆସିନା? ସେନୁ ଏକା ପଲାଲେ ଆଜ୍ଞା। ଆମର ପିଲାମାନେ ପଛେ ନିଜେ ଆସିକରି ଯାହା ସେ ବମ୍ ଫରେଷ୍ଟ ବାଲେ ଡରି ମରସନ୍। ବହୁତ କିଛି ଆମର ସାମାନ, ଆମେ ଗୁଟେ ମଣିଷ କହିଲେ ଆଜ୍ଞା, ସିଧା ହେଲା। ହଁ। ତ ଆପଣ ମାନକେ ମୁଇଁ କହେନି, ଯେନ୍ ଆମେ ଟିଭିରେ ଦେଖୁଛୁଁ, ଗନ୍ ଫନ୍ ଗୁଟେ ଥିବାର କଥା, ଯେନ୍ ବେହୋସ କରବାର ଲାଗି ଏନ୍ତା ଏନ୍ତା ସିଷ୍ଟମ ଥିଲା, ଆପଣ ମାନେ ସାହସ କରତେ। ବୋଇଲେ ରାତି ହାତୀ ଆସିଲେ ଫରେଷ୍ଟ ବାଲେ ଆସୁଛନ୍? ଆସୁଛନ୍ ଆଜ୍ଞା। ବାକି ଅବଧୁରେ ରହି ହଁ, ରୋଡରେ ରହୁଛନ୍ ଆଜ୍ଞା। ଇ କଥା ତ ଆମେ କମ ସେ କମ ତିନ୍ ଜଣ କହିଥିଲେ। ଯେ ଆପଣ ମାନେ ପଛେ ସାହସ କରିକିରି ସାହସ କରିକିରି ଆସିଲେ ଆମର ଦୁଇଟା ପିଲା, କିନ୍ତୁ ସେମାନେ ଟୋଟାଲି ସେମାନେ ନି ଆସି। ହଁ। ଯେନ୍ ମାନେ ଜଙ୍ଗଲ ବିଭାଗର ଅଧିକାରୀ ମାନେ ଅଛନ୍, ଯେନ୍ କର୍ମଚାରୀ ମାନେ ଅଛନ୍, ହାତୀ ଆସଲା ଖବର ମିଲଲା ପରେ 100 ମିଟର କି 200 ମିଟର ଆଗକେ ରହିଯାସନ୍। ସେ ଯେନ୍ ଘଟଣାସ୍ଥଳରେ, ଘଟଣା ଜାଗାରେ ସେମାନେ ଆସିକରି ଦେଖବାର କଥା। ଖାଲି ଫଟୋ ଗୁଟେ ହେଲେ ସେତ୍କି ଗୁଟେ ଆମର ତାଙ୍କର ଆଜ୍ଞା, ଫଟୋ ଗୁଟେ ଖାଲି ହେନୁ ନେଲେ ଲାଇଟରେ, ସେତ୍କି ଏକା ଆମର ହେଇଗଲା। ହେଲା, ତାପରେ ଫଟୋ ଖିଚିଲେ। ଫଟୋ ଖିଚିଲେ ଖାଲି। ଆର୍ ସେମାନେ ପଲାଲେ। ଦେଖୁନ୍, ଇଟା ମୁଇଁ ସେହି କଥା କହେମି ଯେ ଇଟା ଭାଙ୍ଗି ଯାଇଛେ, ଆଉ ସବୁ ଗତ ଥର ବି ଆମେ ଖବର ପ୍ରସାରଣ କରିଥିନୁ, ଆର୍ ସେ ସମାନ ସରକାରକେ। କାରଣ ଏଇ ହାତୀ ଯେନ୍ ଅଛେ ଆଜ୍ଞା, ତାର ଗୁଟେ ତାଙ୍କର ବ୍ୟବସ୍ଥା ଟିକେ ଭଲ ରହିବାର କଥା ଆଜ୍ଞା। ହାତୀ ପ୍ରତି ଆମର ଆକ୍ଚୁଆଲି ଯେତେବେଲେ ଅଛେ, ଗୁଟେ ଚାଷୀ ଗୁଟେ ସକାଳ ନା ଆସି ପାରୁଛେ ନା ସନ୍ଧ୍ୟାରେ ରହି ପାରୁଛେ। ଚାଷ କାମ ଗୁଟେ ରାତିରେ କେତେ ଗିଆ ବଲଦ ଅଛେ, ସେଟା ବି ଆମେ ଜଗି ନି ପାରବା। ଚାଷ କାମ ତ ଜମିରେ ଲେଖା ହେସି। ଜମିରେ ହେସି। ରାତିରେ ଏତେ ଡହଲା ଛାଡ଼ସନ୍ ଗିଆ ବଲଦ ଆଜ୍ଞା। ଆମେ ଏବେ ଯେନ୍ ରାତିରେ ନି ଆସୁ ଆଜ୍ଞା, ଚାଷ ଖେଇ ନି ପାରୁ, ଆମେ ଏଟା ମରି ଯିବାର ଛଡ଼ା କିଛି ରାସ୍ତା ନାଇଁ ଆଜ୍ଞା। ଶୀତ ମାସେ ଯେ ଲୋକ୍ କପଡ଼ା କୁପଡ଼ି ଓଢ଼େଇକରି ଭିତରେ ବି ଶୋଇ ଦଉଥିଲେ। ହଁ। ଏବେ ଖରା ମାସେ ଲୋକ୍ ମାନେ ବାହାରେ ଶୋଉଛନ୍ କେନ୍ତା? ଭାଗ୍ୟ ଭଲ୍ ଆଜ୍ଞା, ମୁଇଁ ଗୁଟେ ପାଇପ୍ ଟାଣିକିରି ଆଜି ଖଟ୍ ଗୁଟେ ଆନିକିରି ଇନ ଶୋଇମି ବୋଲିଥିନି, ମୋର୍ ଭାଗ୍ୟ ବହୁତ ଲକ୍ ସାଥ୍ ଦେଲା ଆଜ୍ଞା। ଆଜି ମୋର୍ ପାଇପ୍ ପୁରା ବେଗନ ଚାଷ ଦେଖୁନ୍, ଇଆଡ଼କେ ପୁରା ଲାଗିଛେ ପାନି ଲଗାବାର ଲାଗି। ତ ଯେନ୍ ମାନେ ବାହାରେ ଶୋଉଛନ୍, କାଣା କହେବେ? କାଣା ଏଥି ତ ଏଇ ଜାଗା ଫ୍ୟାନ୍ ବି ଖୁବ୍ ଅସୁବିଧା ଆଜ୍ଞା। ଆମେ ଚାଷୀ ଲୋକ୍ କେନେ ଗୁଟେ ଫ୍ୟାନ୍ ଜୁଲିକିରି ଶୋଇ ପାରମୁ ବାହାରେ? ଯେନ୍ ମାନେ ଏବେ ଖରା ମାସ ଆସଲାନ, ଯେନ୍ ମାନେ ବାହାରେ ଶୋଉଛନ୍, ଯେନ୍ ମାନେ କି ଦୁଆରେ ଭଟାରେ ଶୋଉଛନ୍, ସେମାନକେ ସତର୍କ ହେଇଯାଉନ୍ ଏବଂ ସଜାଗ ହେଇଯାଉନ୍ ଯେ ତୁରେକେଲା ବ୍ଲକକେ ଫେର୍ ହାତୀ ଫିରଲାନ। କେତେବେଲେ ଆପଣଙ୍କର ଘରକେ ଆକ୍ରମଣ କରବା, ଆପଣଙ୍କର ଶୋଇଥିଲା ବେଲେ ମାରିଦେବା, ଆପଣଙ୍କର ଚାଷବାସକେ ମାରିଦେବା, କେନ୍ ବି କହି ନି ପାରେ। ତେବେ ଆପଣମାନେ ସଜାଗ ହେଇଯାଉନ୍ ଏବଂ ଆମର ଯେନ୍ ଫରେଷ୍ଟ ବିଭାଗକେ ଆମେ ଅନୁରୋଧ କରୁଛୁଁ, ଜଙ୍ଗଲ ବିଭାଗକେ ଅନୁରୋଧ କରୁଛୁଁ ଯେ ଯେନ୍ ଗୋଟେ ହାତୀ ଆସିଛେ, ଇଟା କେନ୍ତା କରି ଇ ଅଞ୍ଚଳରୁ ଫେର୍ ଭଗାବେ ବା ଇଟାକେ କେନ୍ତା କରି ଟ୍ରାଙ୍କୁଲାଇଜ କରାଯିବା ବା ଲୋକଙ୍କର ଯେନ୍ ଧନ ଜୀବନ ନଷ୍ଟ କରୁଛେ, ସେଟା କେନ୍ତା କରି ସୁରକ୍ଷିତ ରହେବା, ସେଟା ହିଁ ଆମର ନିବେଦନ। ଏବଂ କଦଲ ଗଛ ଭାଙ୍ଗି ଯାଇଛେ, ଘର ଭାଙ୍ଗି ଯାଇଛେ। କେତେଟା ହାତୀ ଆସିଥିଲେ ଗୋ ବଡ଼ମା? ଗୁଟେ ଆସିଥିଲା ନା ଗୋ। ଗୁଟେ? ହଏ। ଆଉ କେନ୍ତା କଲ ଆସଲା କେ? କେନ୍ତା କନୁ ଆର୍, ଇଟା ଖେଦି ଖୁଦା କରି, ଡରି ଡୁରା କରି, ଆଜ୍ଞା, ଇଟା ତ ଯେନ୍ତା କରି ବି ଘର ଘୁରା ଟିକେ ଦେବେ, ଇ ଲଗେ ଭାଙ୍ଗି ଭୁଙ୍ଗା ଦିଛେ ବୋଲି କରି ଆଶ କରୁଛୁଁ। 3 ବରଷ ହେଲା ନା ଭାଙ୍ଗୁଛେ।